ଖଡ଼ାକେ ଆରୁ ମାଖନକେ ଧୋଇକରି କାଟିଦେମା। କୁକର୍ରେ ଆମେ ଗିନେ ଖଣ୍ଡେ ପାଣି ଦେମା ଆଉ ସେଥିରେ ଇ ଖଡ଼ା ଖଡ଼ା ଆଉ ମାଖନକେ ପକେଇଦେମା। ଆଉ ସିଟି ହେବା ଆଗରୁ କାଢ଼ିଦେମା କୁକର୍। ଆଉ ସେଥିରେ ହଳଦୀ ଅଧା ଚାମଚ ଖଣ୍ଡେ ହଳଦୀ ଦେଇଦେମା ଆଉ ଅଧା ଚାମଚ ଖଣ୍ଡେ ଲୁଣ ଦେଇଦେମା ଆଉ କୁକର୍ର ଢାଙ୍କୁନି ବନ୍ଦ କରିଦେମା। କଢ଼େଇ ଗରମ ହେଲାନ, ସେଥିରେ ଚାମଚେ ଖଣ୍ଡେ ତେଲ ଦେମା ଆଉ ସେଥିରେ ପଞ୍ଚ ଫୁଟଣ ପକେଇଦେମା। ଆଉ ମେସିଙ୍ଗା ପତ୍ର ଟିକେ ପକେଇଦେମା। ତାପରେ ଟମାଟୋ ଟିକେ ପକେଇଦେମା। ଟମାଟୋ ଟିକେ ସନ୍ତୁଳି ହେଇଗଲାନ, ଏଥିରେ ଆମେ ଟିକେ ଆଗରୁ ତ ହଳଦୀ ଦେଇଥିଲୁ, ଆଉ ଟିକେ ହଳଦୀ ଦେଇଦେମା ଆଉ ଟିକେ ମିର୍ଚା ଗୁଣ୍ଡ ଟିକେ ଦେଇଦେମା ଚାମଚେ ଖଣ୍ଡେ, ଆଉ ଲୁଣ ତ ଆଗରୁ ଦେଇଥିଲୁ। ତାପରେ ଏବେ ଆଉ ଅଧା ଚାମଚ ଖଣ୍ଡେ ଲୁଣ ଦେଇଦେମା। ଘାଣ୍ଟିଦେମା। ତାପରେ ଯେନ୍ ଖଡ଼ା ଆଉ ମାଖନକେ ସିଝେଇଥିଲୁ ସେ ପାଣି ପୁଣା ସାଙ୍ଗେ ସବୁକେ ଏନ୍ତା ଦେଇଦେମା। ଆଉ ଟିକେ ଘାଣ୍ଟିଦେମା। ଟିକେ ଫୁଟି ଆସିଲେ ତାପରେ ଦହି ପକାମା। ଟିକେ ଫୁଟୁ। ଇଆଡ଼େ ଦହିରେ ଗୋଟେ ଚାମଚ ବେସନ ଆନିକରି ତାକୁ ଗୁଲେଇ ଦେଇଥିମା ଆଉ ଇଆଡ଼େ ରେଡ଼ି କରିକରି ରଖିଥିମା। ତାପରେ ସିଆଡ଼େ ଖଡ଼ା ଆଉ ମାଖନ ସିଝି ଫୁଟି କରି ଟିକେ ସିଝି ଆସିଲେ ଏଇଟା ପକେଇଦେମା। ଦେଖମା ଆମର ଆମିଲ ଓ ବଢ଼ିଆ ହେଲାନ। ଦେଖିଦଉ ସବୁ ପରିବା ମାନେ ସିଝିଗଲା ନଖେ। ଆଗରୁ ତ ଟିକେ ଟିକେ ସିଝା ହେଇଥିଲା, ହଁ ବଢ଼ିଆ ସେ ସିଝିଗଲାନ। ହଁ ଇହାଦେ ଗ୍ୟାସ୍କେ ବନ୍ଦ କରିଦେମାନ। ତାପରେ ଆମେ ଯେନ୍ ଦହି ଆର୍ ବେସନକେ ଗୁଲେଇଥିଲୁ ଗ୍ୟାସ୍ ବନ୍ଦ କରି କରିଦେମା, ନହେଲେ ସେ ଦହି ଛିଡ଼ିଯିବା। ଦେଖୁନ୍ ପକେଇଦେମା। ପରଜିଲା ବେଲେ ତ ମେସିଙ୍ଗା ପତ୍ର ଟିକେ ଦେଇଥିଲୁ, ଏବେ ଲାଷ୍ଟକୁ ଆମେ ଧନିଆ ପତ୍ର ଟିକେ ଦେଇଦେମା। ରେଡ଼ି ହେଇଗଲାନ ଆମର ଆମିଲ। କେନ୍ତା ଦିଶୁଛେ କହୁନ୍? ଆମର ଖଡ଼ା ଆମିଲ ରେଡ଼ି।